ସମ୍ବଲପୁରୀ କଥାନି ୱିଥ୍ ଆରଜେ କେକେ। କଥାନିର୍ ନାଁ ବାଏରି। ଲେଖିଛନ୍ ହେମନ୍ତ ନାୟକ। ଦିନର୍ ଦୁଇପହରେ ହୁଦେଟେ ପିଲା ଢେଲ୍ ପଖନ୍ ଲେଦା ଖପଡ଼େ ଖପଡ଼େ କରି ଖେଦି ନଉଥନ୍ ବାଏରିକେ, ସ୍କୁଲନୁ ସିଧା ଗାଁ ମୁଡ଼ସାର୍ ବରଗଛ୍ ନିକେ। ମୁଡ଼ର୍ ବାଲ୍‌କେ ମୁକଲା କରି ଚାପରି ଆପରି ହେଇ ପଲଉଥାଏ ଜୀବନର୍ ଆକୁଲେ। ହେଲେ କେନ୍‌କେ ଯିବା? ସେଟା ତ ତାର୍ ଡେରା ଏ। ସେନ ତାର୍ ଦିନ୍ ସରିଯାଏସି। ସ୍କୁଲନୁ ବରଗଛ୍ ଆଉ ବରଗଛ୍‌ନୁ ସ୍କୁଲକେ ହେବାରଟା। ଛୁଆମାନେ କେତେବେଲେ କେନ୍ତା ପିଟାମରା କଲେ ଗହତିଆ ବୁଢ଼ା ମନା କରସନ୍। ଏ ଶଲେ, ଥାଇ ଦିଅ ରେ, ମରିମୁରା ଯିବା। କାଏଁ ଦୋଷ୍ ତମକେ କଲା ଯେ ହେତାକେ ପିଟାମରା କରୁଛ ବୋ? ହେଁ? ତାର୍ ଭାବେ ତ ତାପନା ଅଛେ। ପଲ ଇଠାନୁ। ବଞ୍ଚି ଯାଏସି ବିଚରି ବାଏରି, ଗହତିଆର୍ ମୁନୁଷ୍ପନ୍ ରଚେର୍ ଲାଗି। ଗହତିଆ ତ ପରର୍ ଲୋକ୍, ତାର୍ ମୁନୁଷ୍ପନ୍ ଅଛେ। ହେଲେ ନିଜର୍ ରକତ୍ ତାହାକେ ଦିନେ ବାଏରି ସଜାଲା। ଅଣ୍ଟିର୍ କର୍ରି ଟଣ୍ଟିକେ କାଟଲା। ତାର୍ ସୁଖର୍ ଜୀବନ ନାରଖାର କରି ଆଁଠେ ପାନି ଜାକି ଦେଲା ଛନେକେ। ସମିଆ ସବୁ ବହକି ଗଲା। ଅଧା ବାଟେ ରହିଗଲା ଜୀବନର୍ ନଏଦ୍‌କେ ଲହକିବାର୍ ଲାଗି। ଆର୍ ଇହାଦେ ବୁଲୁଛେ ଇକୁତି ସେକୁତି। କେନ୍ ତୁଲିଆ ତଲର୍ ଜରି ବେଟୁଛେ ତ କେନ୍ ଅଏଁଠା ଆମ୍ ଟାକୋ ଚାଟୁଛେ। ଯିଏ ଦେଲେ ଖାଉଛେ, ନେହେଲେ ନାଇଁ। ଭୁକେ ପେଟ୍ ସେପୁଟ ସେପୁଟ କଲେ ଭି କାହାର୍ ଘରକେ ଯାଇକରି ହାତ୍ ପାତି କରି ନି ମାଗେ। ଯିଏ ଦୟା କରବା, ଚାହା ପାଏନ୍ କି ବାସିଥି ଟୁକେ ଦେଲେ, ସେଦିନ ବଞ୍ଚି ଯାଏସି ଦିନ ଖଣେ, ଆଉ ଶୁଇ ପଡ଼ସି ହେ ସ୍କୁଲର ବାଡ଼ା ତଲେ କି ବରଗଛ୍ ତଲେ ଘାଏ। ଦିନ ଥିଲା, ଇ ବାଏରି ସଭେ ଥିଲେ, ମା ଥିଲା, ବୁଆ ଥିଲା, ଦଦା, ବହୁ ସଭେ ଯାଏକ୍। ଆର୍ ସଭେ ଜାନିଥିଲେ ତାହାକେ। କିଏ ନାଇଁ ଜାନି ଯେ ସେ କଥା ନାଇଁ। ଗଛ୍ ପତର୍, ଚରେ ଚିରଗୁଲ୍, ନଏଦ୍ ନଲିଆ, ମହାପୁରୁ ଗୁଡ଼ି ସଭେ ତାର୍ ଚିହ୍ନାରେ। ସ୍କୁଲରେ ତାର୍ ଡାକ୍ ପଡୁଥିଲା। ସବୁ ବିଷୟଥି ଏକ ନମ୍ବର, ଯେନ୍ଟା କି ଲୋକ୍ ଫାର୍ଷ୍ଟ କ୍ଲାସ୍ ବଲସନ୍। ରୂପେ ଯେନ୍ତା, ଗୁଣେ ବି ହେନ୍ତା। ଗୁରା ଫକ୍ ଫକ୍ ଚେହେରା, ଲୁବଲୁବିନିଆ ବାଲ୍ ଦିରା ଅଁଟାଥି ନ ଲେପି ହେଉଥାଏ। କିଏ କହେବା କହ ତ, ଇଟା ବୈଶାଖୁର୍ ଟୁକେଲ୍ ସୀମା ଏ ବୋଲି? ବୈଶାଖୁ ଆର୍ କୁସୁମ୍ ଦୁହି ପରାନୀ। ତାକର୍ ଉସତ୍ କହେଲେ ନି ସରେ। ଛୁଆର୍ ପାଠପଢ଼ା ଦେଖିକରି ସବୁବେଲେ ଭାଚୁର୍ କୁଟୁର୍ ହଉଥାନ୍। ଦିନେ ନାଁ ରଖବା। ଇ ବର୍ଷ ତାର୍ ମେଟ୍ରିକ୍ ଏ, ଜୀବନ ବିକିକରି ପଢ଼ାମା ଝିକେ। ହଁ, ଇ ଉଜୁଗ୍ ସଦାବେଲେ ଦୁହିଁକର୍ ଲାଗିଥାଏନ। ହେଲେ କାଁ କରବ, କଥାଥି ନ ପରେ ଅଛେ। ମନ୍ ପାଞ୍ଚଲେ ଫାଲେ, ଦୈବ ପାଞ୍ଚସି ଫାଲେ। କାହାର୍ କରମ୍ କେନ୍ଠାନେ ଛିଡ଼ିଛେ ଯେ କିଏ କହିପାରବା? ବୈଶାଖୁର ଧନା ଫଟକା କିଛି ନାଇଁ, ପଖନ୍ ଫଟେଇ କରି କୁଟୁମ୍ ପୁଷେ। ଦିନେ ଦୈବର ଦୁର୍ଯୋଗକେ ପଥର ଚେପାଠାନେ ପଥରେ ଚେପେ ହେଲା ବୈଶାଖୁ। ଆର୍ ଢୁକି ଗଲା ଭିତରକେ। କୁସୁମ୍ ଘିଚବାର୍‌କେ ଗଲା ବେଲେ କୁସୁମର୍ ଗୋଡ଼ଟେ ବି ସମିକରି ଭାଙ୍ଗି ଗଲା। ଆର୍ ବୈଶାଖୁ ତ ସବୁଦିନ ଲାଗି ଚେପେ ହେଇ ରହିଗଲା ପଥର କର୍ପନେ। ଇହାଦେ କୁସୁମ୍ ଏକଲା ଛୁଟି ହେଇକରି ପଡ଼ିଛେ। ସିଆଡ଼େ ଦଦା ବହୁର୍ ଘର୍। ସୀମାର୍ ଦୁଃଖ୍ କହେଲେ ନି ସରେ। ତାର୍ ଦଦା ଫେର୍ ଘୋଡ଼ ମତୁଆଲ। ଘରେ ମଦ କୋଠା ଦେଇଛେ। ଅନୁଖନୁ ମତୁଆଲକର୍ ଭିଡ଼୍। ଆଇଲି କୁଇଲି ହେଇଯାଉଥାଏ ସୀମା, ସବୁ ଜଞ୍ଜାଲ ଦେଖିକରି। ଇଆଡ଼େ ବୁଆ ମଲା, ସିଆଡ଼େ ତାର୍ ମା ଛୁଟି ହେଇକରି ପଖେ ମଲେ ପଖେ ଚିଉଛେ। ସବୁ ଦୁଃଖକେ ସହିକରି ଫେର୍ ବି ବନେକ ପଫୁ କରୁଥାଏ। ଦିନକର୍ କଥା, ବେଲବୁଡ଼ିଆ ଛିନା ସମିଆ। ଘରେ କିହେ ନି, ଖାଲି ନନ୍ଦ ଭାଉଜ ଦୁଇଟା। ମଦୁଆ ହୁଦେ ମଦ ପିଇ ଆଇଲେ। ସୀମା ଭିତରେ ଘରେ ପାଟ୍ ପଡୁଥାଏ। ସୀମାର ବହୁ କଇଁତି ମଦ ପାଏନ୍ ଦେଲା ମଧୁଏକୁ। କଇଁତିର୍ ଲନ୍ଦର ଫନ୍ଦର ଆଘନୁ ଥାଏ। ଏତ୍କି ଲୁକର୍ ଭିତରେ ନିଜର୍ ଇଜ୍ଜତ ଲୁକେ କରି ସୀମା ଠାନ୍‌କେ ଆଁଖ୍ ଥରେ ଦେଲା କଇଁତି। ଶନି ରାହୁ କେତୁ ଘେରାଲା ବାଗିର୍ ସୀମାକେ ଘେରିଗଲେ ଘର୍ ଭିତରେ। ରଖବାର୍‌କେ ଚେଷ୍ଟା କଲା ସୀମା। ହେଲେ କାଁ କରବ, ତାର୍ ବହୁ ତ ବାଟ୍ କଢ଼ୁଆ ହେଲେ। ଧପଡ଼େ ଦେଇକରି କଇଁତି କହେଲା, ଏ, ହଁ ବଲ୍, ଯେନ୍ଟା କହୁଛନ୍ ମାନି ଯା, ନେହେଲେ ମୁଇଁ ତତେ ବିଷ୍ ମହରା ଦେଇକରି ମାରିଦେମି। ଏତ୍କି ଖରାପ୍ ମାଇଝି ବୋଲି ଜାନି ନାଇଁ ଥାଇ ସୀମା ତାର୍ ବହୁକେ। ଛଡ଼େ ଛୁଡ଼ା ହେଇକରି ଦେଖଲା, କାନ୍ଦି ବୋବି କରି ଗୁହାରି କଲା। ଫିର୍ ବି ଶଶୁରର୍ ପୁହେ କାଠଫାଲ୍ ଚିର୍ଲା ଲେଖେ ଠୁସା ଠୁସା ମାରି ଖାଇଦେଲେ 16 ବର୍ଷିଆ ଟୁକେଲକେ ଆରୁ ଚମ୍ପଟ ମାରିଦେଲେ। ସକାଲ ପାଏଲା ବେଲକେ ସୀମା ଆରୁ ସୀମା ହେଇକରି ନେଇ ଥାଇନ। ସବୁ ସରି ଯାଇଥାଏ। ଘାଏ କାନ୍ଦୁଥାଏ, ଆଉ ଘାଏ ହସୁଥାଏ। ତାର୍ ମନେ ମନେ ଯେହିଁ ତେହିଁ କଥା ହେଉଥାଏ। ଆଜ୍ ବି ହେନ୍ତା ହସୁଛେ। ତାର୍ ମନେ ମନେ କଥା ହେଉଛି। ସେ ସୀମା ସେଦିନ ମରିଗଲା। ଇହାଦେ ସୀମା ବଏଲେ କିହେ ନାଇଁ ଜାନନ୍। ଉଦେପାଲିର୍ ବାଇରୀ ବଏଲେ ସଭେ ଜାନସନ୍। ବାଇରୀ। ଆହା, ବିଚାରୀ ସୀମା।